ବୌଦ୍ଧ ହରଭଙ୍ଗା ବ୍ଲକ ମଣିପୁର ଆଦର୍ଶ ସ୍କୁଲ ହଷ୍ଟେଲନେ ଅଘଟଣ। ବେଲାନେ ଖାନା ଖାଇକରି 25ନୁ ଅଧିକା ଛାତ୍ରୀଙ୍କର ଦେହ ଖରାପ, 10 ଜଣ ସିରିୟସ, ପୁରୁଣା କଟକ ମେଡିକାଲନେ ଭର୍ତ୍ତି। କାଏଲ ବାହାରିବା ବ୍ରଜରାଜନଗର ବାଇ-ଇଲେକ୍ସନ ରେଜଲ୍ଟ। ଝାରସୁଗୁଡ଼ା ଇଞ୍ଜିନିୟରିଂ ସ୍କୁଲନେ ସକାଲର 8 ବଜେନୁ ହେବା କାଉଣ୍ଟିଂ। 14ଟା ଟେବୁଲନେ 20 ରାଉଣ୍ଡ ଗଣତି ଲାଗି ବ୍ୟବସ୍ଥା। ଇଭିଏମନେ ସିଲ୍ ଅଛେ 11 ପ୍ରାର୍ଥୀଙ୍କର ଭାଗ୍ୟ। ବଲାଙ୍ଗୀର ବିବିଏମସିଏଚ୍ ହସ୍ପିଟାଲନେ ରୁଗୀଙ୍କୁ ନାଇଁ ମିଲବା ସ୍ୱାସ୍ଥ୍ୟ ସେବା। ଡାକ୍ତର ଆର୍ ଟେକ୍ନିସିଆନ ଅଭାବନୁ ଅଲ୍ଟ୍ରାସାଉଣ୍ଡ ଲାଗିର ଘଣ୍ଟା ଘଣ୍ଟା ଲାଇନ ଲଗାଉଛନ୍ ରୁଗୀ। ଅବ୍ୟବସ୍ଥା ଲାଗିର ବନ୍ଦ ହେଇ ବସଲାନ କେତନେ ବିଭାଗ। ସମସ୍ୟାକେ ସମୀକ୍ଷା କରବେ ଏମପି। ଶୀତଳଷଷ୍ଠୀ ଲାଗିର ଗଜଗଜେଇ ଯାଉଛେ ପଶ୍ଚିମ ଓଡ଼ିଶାର ଗାଁ ନୁ ସହର। ଆଇଜ୍ ବେଲବୁଡ଼ା, ସମ୍ବଲପୁରର ଭିନ୍ ଭିନ୍ ପଡ଼ାର ହେବା ପତରପେଁଡ଼ି। କାଏଲ ସଏଲା, ନନ୍ଦପଡ଼ା, ବମ୍ବରାଡ଼ ବାଲୁଙ୍କେଶ୍ୱର ବାବାଙ୍କର ନରସିଂହ ନେଉତା। ଶୀତଳଷଷ୍ଠୀ ଆଗନୁ ବରଗଡ଼ ବରପାଲିନେ କିନ୍ନରଙ୍କର ଫ୍ୟାସନ ଶୋ। ର୍ୟାମ୍ପନେ ଜଲବା ଦେଖାଲେ ଭିନ୍ ଭିନ୍ ଜାଗାନୁ ଆସିଥିବାର 50ନୁ ଜହ କିନ୍ନର। ସମାଜର ମୁଖ୍ୟ ସ୍ରୋତନେ ସାମିଲ କରବାର ଲାଗି ବରପାଲି ଶୀତଳଷଷ୍ଠୀ କମିଟି ତରଫୁ ନିଆରା ଚେଷ୍ଟା। କପାଲ ଆର୍ ନାକ୍ ଥି ପିଆନୋ ବଜେଇ ନିଆରା ରେକର୍ଡ। ଇଣ୍ଡିଆ ବୁକ୍ସ ଅଫ୍ ରେକର୍ଡନେ ଜାଗା ପାଇଲେ କଣ୍ଟାବାଞ୍ଜି ସୁନାରୀପଡ଼ାର ଅନିଲ ସରାଫ। କରୋନା ସମୟାନେ ସୋସିଆଲ ମିଡିଆ ଦେଖି କରିଥିଲେ ଅଭ୍ୟାସ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଇଜର ଖବର ଉପରେ। ଶୀତଳ ଷଷ୍ଠୀ ଲାଗି ଗଜଗଜେଇ ଯାଉଛେ ପଶ୍ଚିମ ଓଡ଼ିଶା। ମହାଦେବ ଆର୍ ମାତା ପାର୍ବତୀଙ୍କର ବିହାଘରକେ ନେଇ ସବୁନେ ଗହଲ ଚହଲ। ମହାପ୍ରଭୁ ବିହାକେ ନେଇ ସମ୍ବଲପୁରେ ତ ବଢ଼ଲାନ ଉସ୍ନାକି। ଇତାକେ ନେଇ ଦେଖମା ଆମର ସ୍ପେଶାଲ ସେଗମେଣ୍ଟ ଭୋଲା ବାବାର ବିହାଘର। ଶୀତଳ ଷଷ୍ଠୀ ଲାଗି ଇହାଦେ ପଶ୍ଚିମ ଓଡ଼ିଶାନେ ତିହାର ଲେଖେନ୍ ମାହୋଲ। ଭୋଲା ବାବା ଆର୍ ମାତା ପାର୍ବତୀଙ୍କର ବିହାଘରକେ ନେଇ ସମ୍ବଲପୁରେ ଘରେ ଘରେ ଉସ୍ନାକି। ଯାତ୍ରା ଲାଗି ସମ୍ବଲପୁରର ଭିନ୍ ଭିନ୍ ପଡ଼ାନେ ଶେଷ ଖେପେ ପୁଞ୍ଚି ବସଲାନ ସଜବାଜ। କାଏଲ ସରିଛେ ନନ୍ଦପଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବାଙ୍କର ନରସିଂହ ନେଉତା। ପରମ୍ପରା ଅନୁସାର ନୃସିଂହ ମହାପ୍ରଭୁ ଭିନ୍ ଭିନ୍ ମନ୍ଦିରକେ ଯାଇ ଦେବାଦେବୀଙ୍କୁ ଶିବ ବିହାନେ ଆଏବାର୍ ଲାଗି ନେଉତା ଦେଇଛନ୍। ସିଆଡ଼େ ଆଏଜ୍ ସହରର ବାକି ପଡ଼ାମାନକୁ ହେବା ପତରପେଁଡ଼ି ଉତ୍ସବ। ବାଜୁଛେ ଦୁଲଦୁଲି, ତାର ସାଙ୍ଗେ ଘଣ୍ଟ ଘଣ୍ଟାନେ ଗର୍ଜି ଯାଉଛେ ପୁରା ପରିବେଶ। ରଙ୍ଗୀନ ମେଢ଼ନେ ସଜେଇ ହେଇ ନରସିଂହ ନେଉତାନେ ବାହାରିଛନ୍ ମହାପ୍ରଭୁ ନରସିଂହ। ଶୀତଳ ଷଷ୍ଠୀନେ ଦେବ ଦମ୍ପତିକର ବିହାଥି ଯୋଗ ଦେବାର୍କେ ସବୁ ମହାପ୍ରଭୁଙ୍କୁ ନେଉତା ଦେବେ। ଏଥିର୍ ଲାଗିର୍ କାଏଲ୍ ରାତି ନନ୍ଦପଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବାଙ୍କର ମନ୍ଦିରୁ ଏନ୍ତା ବଡ଼ଭାରୀ ପ୍ରସେସନ୍ନେ ନରସିଂହ ନେଉତାନେ ବାହାରିଥିଲେ ମହାପ୍ରଭୁ ନରସିଂହ। ଗୁଆ, ହଲ୍ଦି, ମିଠା, ଖଜା ଦେଇ ଭୋଲା ବାବାର ବିହା ଲାଗିର୍ ସବୁ ମନ୍ଦିରକେ ନେଉତା ଦେଇ ଯାଇଛନ୍। ଅଲଗା ସବୁ ପଡ଼ାମାନକେ ହନୁମାନ ନେଉତା ଦେଇ ଗଲା ବେଲକେ ଖାଲି ନନ୍ଦପଡ଼ାନେ ହିଁ ନରସିଂହ ନେଉତା ରହିଛେ। ଆର୍ କେନ୍ତେ ସବୁ ପରମ୍ପରା ହିସାବେ ହେବା, ସେ ନେଇ ପୁଝାରୀନୁ ମୂଲ୍ କରି ବରପିତା ସଭେ ଜୋରସୋରନେ ଲାଗିଛନ୍। ଜ୍ୟେଷ୍ଠ ମାସ ଶୁକ୍ଳପକ୍ଷ ଦ୍ୱିତୀୟା ତିଥିରେ ଆମ ନରସିଂହ ନେଉତା ହେଲା। ଆମେ ସମସ୍ତ ଦେବତାମାନଙ୍କୁ ନେଉତା ଦେଇକି ଆସିଲୁ। ନେଉତାରେ ଲଡୁ ଚାରିଟା, ସୁପାରୀ ଚାରିଟା, ହଳଦୀ ଗୁଣ୍ଡ, ହଳଦିଆ କପଡ଼ା, ଏଇଟା ସମସ୍ତ ଦେବତାମାନଙ୍କୁ, ଯୋଗିନୀମାନଙ୍କୁ ନେଉତା ଦେଇକରି ଆସିକରି ଆଜି ଆମର ନରସିଂହ ନେଉତା ମାନେ ସମାପ୍ତ ହେଲା। ଯେହେତୁ ଗୋଟେ ମାଙ୍ଗଳିକ କର୍ମ ଶିବଙ୍କର ବିବାହ ହଉଛି, ଏଥିରେ ଦେବତାମାନଙ୍କୁ ଆମର ନିମନ୍ତ୍ରଣ କରବାର ଅର୍ଥାତ୍ ସ୍ୱାଗତ କରି ଡାକି ଆଣବାର ବିବାହ ଘରକୁ ହଉଛି ଗୋଟେ ପ୍ରଥା। ସେତେ ଯେହେତୁ ଆମର ମାନବ ସମାଜ ରୀତି ଅନୁସାରେ ବିବାହ ହଉଛି, ଆମର ଏଇ ଶିବଙ୍କର ବିବାହ ଉଦ୍ଦେଶ୍ୟରେ, ସେ ଉଦ୍ଦେଶ୍ୟରେ ସବୁ ଦେବାଦେବୀ ସଂସାର ଯାକର ସମସ୍ତଙ୍କୁ ଆମେ ନିମନ୍ତ୍ରଣ କରୁଛୁ। ନରସିଂହ ନେଉତା ଆଗ୍ନୁ ନରସିଂହ ମହାପ୍ରଭୁଙ୍କୁ ରଙ୍ଗୀନ କପଡ଼ାନେ ସଜା ହେଇଥିଲା। ତାକର ବିମାନକେ ଭିଲ୍ ପ୍ରଜ୍ଞାପନ ମେଢ଼ ଥି ସଜେଇ କରି ମହାପ୍ରଭୁଙ୍କୁ ବସା ହେଇଥିଲା। ପଛେ ପାରମ୍ପରିକ ରୀତିନୀତିନେ ପୂଜାର୍ଚ୍ଚନା ଆର୍ ଆଳତି କରା ହେଇଥିଲା। ଆର୍ ଇ ମନଲୁଭା ଦୁରୁସ୍ ଦେଖବାର୍କେ ହଜାର ହଜାର ଭକତ ଠୁଲ ହେଇଥିଲେ। ଗଲା ମଙ୍ଗଳବାର ନନ୍ଦପଡ଼ା ବମ୍ବରାଡ଼ ବାଲୁଙ୍କେଶ୍ୱର ବାବାଙ୍କର ପତରପେଣ୍ଡି ସରିଥିଲା ବେଲେ ଆଏଜ୍ ବାକି ପଡ଼ାମାନଙ୍କର ହେବା। ସିଆଡ଼େ ଇଥର କିଛି ନୂଆ କରବାର୍କେ ତୟାରୀ କରିଛନ୍ ସବୁ ଯାତ୍ରା କମିଟି। ଆମର ମାନେ ପତ୍ରପେଣ୍ଡି ସରିଗଲା। ପତ୍ରପେଣ୍ଡି ହେଲା, ପତ୍ରପେଣ୍ଡି ହେଉଛି ଦେବ ନିମନ୍ତ୍ରଣ। ଦେବ ନିମନ୍ତ୍ରଣ ପରେ କାଲିଠୁ ଆରମ୍ଭ ହେବ ବିବାହର ଆୟୋଜନ। ପଡ଼ାର ସବୁ ଇଏମାନଙ୍କୁ ନେଇକରି, ମାନେ ପିଲା ଛୁଆଙ୍କୁ ନେଇକରି କେମିତି ମନ୍ଦିରରେ କେଉଁ କେଉଁ ନିୟମ କଲେ ଆମେ ଜଲ୍ଦି ବାହାର କରିପାରିବୁ, ତାର ଆୟୋଜନ କରିବାର ଅଛି ଆମକୁ। ନୂତନତ୍ୱ ନିଶ୍ଚୟ ଆଣିବୁ। ଆଉ ଆମର ସବୁ ଦେଶର କୋଣ ଅନୁକୋଣରୁ ସବୁ ଅବଲୁପ୍ତ ପାଇଯାଇଥିବା ସବୁ ଆମର ସାଂସ୍କୃତିକ ଦଳ ଆସୁଛନ୍ତି। ଆଉ ବହୁତ ଆଡମ୍ବର ସହକାରେ ଯାତ୍ରା ହବ। ଆମର ବିଶେଷ ଆକର୍ଷଣ ରହିବ ଏଥର ଆମର ଚାନ୍ଦି ମେଢ଼, ଯୋଉଟାକି 1.5 କୁଇଣ୍ଟାଲର ରୂପାର ଇଏରେ ହେଉଛି। ଆଉ ଆମର ହରିୟାଣାରୁ ଆସୁଛି ଅଘୋରୀ ନୃତ୍ୟ, ଯୋଉଟାକି ସମସ୍ତଙ୍କର ମନ ମୋହି ନେବ। ଇହାଦେ ସଭେ ଟାକିଛନ୍ ଜୁନ୍ 4କେ ଦେବ ଦମ୍ପତିକର୍ ବିହାକେ। ସରଲା ନଙ୍କଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବାଙ୍କର ଗୁଆ ଗୁଣ୍ଡା। ଦୁଇ ଚାରି ଦିନେ ସମ୍ବଲପୁରର ସବୁ ପଡ଼ାନୁ ବାହାରବା କନ୍ୟା ଅନ୍ୱେଷଣ ଶୋଭାଯାତ୍ରା, ହେବା ନିର୍ବନ୍ଧ କାମ ପତରପେଣ୍ଡି। କ୍ୟାମେରା ଚନ୍ଦ୍ରଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ସେଡ଼େ ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଲାଗିର୍ ଉନିହା ପଡ଼ାମାନକେ ହେବା ପତରପେଣ୍ଡି। ଝାଡ଼ୁଆପଡ଼ା, ମୁଦିପଡ଼ା, ବେଲବନ୍ଧା, ବଡ଼ବଜାର ଆର୍ ଠାକୁରପଡ଼ା ସାଙ୍ଗେ ଉନିହା ପଡ଼ାମାନକର୍ ଶୀତଳଷଷ୍ଠୀ କମିଟି ତରଫୁଁ କନ୍ୟା ଖୁଜା ସାଙ୍ଗେ ପତରପେଣ୍ଡି କରାଯିବା। ସେଡ଼େ ଆଏବାର 4 ତାରିଖ ଦିନ ମହାପ୍ରଭୁ ବିହାଘର ଲାଗି ସବୁ କମିଟି ସଜବାଜ ହେଉଛନ୍। ବରକନ୍ୟା ମାତା ପିତାମାନେ ଭିଲ୍ ସଜବାଜ କରିସାରିଛନ୍। 2 ବରଷ ଉତାରୁ ସମ୍ବଲପୁରେ ଶୀତଳଷଷ୍ଠୀ ହେଉଥିବାର ଲାଗି ପୁରା ସହରେ ଇହାଦେ ଉସତ ଉସନାକି। ତେବେ ଇ ନେଇ ଜହ ସୂଚନା ଦେବାକେ ସମ୍ବଲପୁରେ ଅଛନ୍ ଆମର ପ୍ରତିନିଧି ଇତିଶ୍ରୀ ପୁରୋହିତ। ତ ଇତିଶ୍ରୀ, କେନ୍ତା ଇହାଦେ ଚାଲିଛେ, ଆପଣ କେନୁ ଇହାଦେ ଅଛନ୍ ଆର୍ ସେନ କେନ୍ତା ରହିଛେ ପ୍ରସ୍ତୁତି? କାଏଁ ଯେ କାଲ୍ ନନ୍ଦପଡ଼ାନେ ସରିଥିଲା ଗୁଆଗୁଣ୍ଡା, ଇହାଦେ ଆଏଜ୍ ହେବା ପତରପେଣ୍ଡି ସବୁ ପଡ଼ାର। ତ କେନ୍ତା କାଣା ପ୍ରସ୍ତୁତି ରହିଛେ ସେଠାନେ? ସୁକନ୍ୟା, ଦେଖୁନ୍, ଯେତେବେଲେ ଶୀତଳ ଷଷ୍ଠୀ ଯାତ୍ରା ଆଏସି, ପୁରା ସମ୍ବଲପୁର ସହର ଗଜଗଜ ହେଇଯିସି, ଉଠସି ପଡ଼ସି ସମ୍ବଲପୁର ସହର। ସମ୍ବଲପୁରବାସୀ ବିହାଘର ମନାସନ୍ ଭୋଲା ବାବା ଆଉ ମାତା ପାର୍ବତୀଙ୍କର। ଯେନେ ନନ୍ଦପଡ଼ାର 2 ଦିନ ତଲେ ପତରପେଣ୍ଡି ସରିଥିଲା, ଆଏଜ୍ ଝାଡ଼ୁଆପଡ଼ା ଆଉ ମୁଦିପଡ଼ା ସାଙ୍ଗେ ଉନିହାପଡ଼ାର ପତରପେଣ୍ଡି କାର୍ଯ୍ୟକ୍ରମ ଅଛେ। ଆପଣକେ ମୁଇଁ ଚିତ୍ର ଦେଖାବାର ଲାଗି ଚାହୁଁଛେ। ଆର୍ କିଛି ସମୟ ଉତାରୁ ପତରପେଣ୍ଡି ମୂଲ ହେବା। ଇହାଚିନି ପ୍ରସ୍ତୁତି ଚାଲିଛେ, ପ୍ରସ୍ତୁତି ପୁରା ଶେଷ ଖେପେ ଅଛେ। ଯେନ୍ ଗାଡ଼ି, ଯେନ୍ ବିମାନ ଥି ବସିକିରି ବର ପିତା ଆଉ ସପ୍ତଋଷି ମଣ୍ଡଳୀ ଯିବେ, ସେ ବିମାନର ମୁଇଁ ଆପଣକେ ଚିତ୍ର ଦେଖାବି। ବହୁତ ହି ସୁନ୍ଦର କରି ସେଟା ସଜା ହେଇଛେ। ଆଉ ସେ ଯେନ୍ ସଜା ହେଇଛେ, ଆପଣ ଦେଖିବେ, ମାନେ ଲୁକ୍କୁ ବଡ଼ା ପସନ୍ଦ ଆସବା। କାଁ ହେଲା ଯେ ହେଥିରେ ବସବେ ଆର୍ ଯିବେ କନ୍ୟା ଖୁଜା ଅଭିଯାନ ଥି ଶୋଭାଯାତ୍ରା ହେବା, କନ୍ୟା ମାତା ପିତାଙ୍କର ଘରକେ ଯିବେ, ଆର୍ ସେନେ ହେବା କନ୍ୟା, ତାଙ୍କର ସାଙ୍ଗେ କଥା ହେବେ, ଯେନ୍ ଭୋଲା ବାବାଙ୍କର ଗୁର ଗାରିମା ଅଛେ, ସେଟା ତାଙ୍କର ଆଗେ କହେବେ କି ମହାଦେବଙ୍କର ଗୁଣ କାଣା, ସେ କେତେ ମାନେ ତାଙ୍କର ମାନେ କନ୍ୟା ମାତା ପିତାଙ୍କୁ କୁହା ହେବା କି ଆମର୍ ପୁଅର୍ ଲାଗି ଆମେ କନ୍ୟା ଖୁଜବାର୍ ଲାଗି ଆସିଛୁଁ, ଆମେ ଚାହୁଁଛୁଁ ଆପଣଙ୍କର କନ୍ୟାକେ ଆମର୍ ଘରେ ବୋହୂ କରବାର୍ ଲାଗି, ଆଉ ଆମର୍ ଭୋଲା ବାବାଙ୍କର ଇ ସବୁ ଗୁଣ ଅଛେ, ଆପଣଙ୍କର କନ୍ୟାକେ ଆମର୍ ବୋହୂ କରିକିନା ଆମେ ନେବାର୍ ଲାଗି ଚାହୁଁଛୁଁ। ସେନେ କିନ୍ତୁ ସୁକନ୍ୟା ଯୁକ୍ତି ତର୍କ ହେବା, ଭୋଲା ବାବାଙ୍କର ଘର ଦ୍ୱାର ନାଇଁ, ମୋର୍ ଝି ମହଲ ଥି ରହିଛନ୍, କେନ୍ତେ କରି ମୋର୍ ଝିକେ ଆମେ ଦେଇଦେମୁ? ତାର୍ ବାଦ ଯୁକ୍ତି ତର୍କ ପରେ ଶେଷେ ଯେନ୍ତେ କିନା ଆପଣ ଆମକୁ ଦେଖଉଛନ୍ ଯେ ଇ ଯେନ୍ ଚିତ୍ର ଦେଖଉଛନ୍ ଯେ ଇ ଯେନ୍ ସୁନ୍ଦର ବିମାନ ରହିଛେ, ତ ବିମାନରେ କାଣା ଖାସିୟତ ରହିଛେ ଇଥର, କେନ୍ତା କାଣା ନୂଆ କିଛି ହେଇଛେ କାଁ ଇ ବିମାନରେ? ଦେଖୁନ୍, ଆପଣ ଯଦି ଚିତ୍ର ଦେଖିପାରୁଛନ୍ ବିମାନର, ତ ସୁନ୍ଦର କରି ଗୁଟେ ମୟୂରର ସାମନାରେ ସୁନ୍ଦର କରି ସଜା ହେଇଛେ, ଫୁଲ ତୋଡ଼ା ପଛାଡ଼େ ଦିଆ ହେଇଛେ। ଆଉ ଇ ବିମାନ ଥିନ ବର ପିତା ଯିବେ, ତାଙ୍କର ସାଙ୍ଗେ ସପ୍ତଋଷି ମଣ୍ଡଳୀ ଯିବେ, କନ୍ୟା ମାତା ପିତାଙ୍କର ଘରକେ ଯିବେ। କନ୍ୟା ଖୋଜା ଅଭିଯାନ ଇ ଗାଡ଼ି ଥିନ ହେବା। ଆମର ସାଙ୍ଗେ ଝାଡ଼ୁଆପଡ଼ାର ଯାତ୍ରା କମିଟିର ସଦସ୍ୟମାନେ ଅଛନ୍, ତାଙ୍କର ସାଙ୍ଗେ କଥା ହେମା, କାଣା ତାଙ୍କର ପ୍ରସ୍ତୁତି ରହିଛେ। ଆଜି ହଉଛେ ପତରପେଣ୍ଡି। ବର ପିତା ଆଉ ସପ୍ତଋଷି ମଣ୍ଡଳୀ ଯିବେ କନ୍ୟା ମାତା ପିତାଙ୍କର ଘରକେ। କନ୍ୟା ଖୋଜା ଅଭିଯାନ ଆଜି। କେନ୍ତା କାଣା ପ୍ରସ୍ତୁତି କରିଛନ୍? ଦେଖନ୍ତୁ, ପ୍ରସ୍ତୁତି ପ୍ରାୟ ଆମର ଆଜି ପତରପେଣ୍ଡିର ସରିଯାଇଛି। ଏବେ ଆମର ଏଥର ବରପିତା ଯିଏ ହେଇଛନ୍ତି ଅମରନାଥ ସୁପକାର, ତାର ସାଙ୍ଗେ ସାଙ୍ଗେ ସପ୍ତଋଷି, ପଡ଼ାର ବିଭିନ୍ନ ବୟୋଜ୍ୟେଷ୍ଠ ବ୍ୟକ୍ତି, କମିଟିର ସବୁ ସଭ୍ୟ ତଥା ବାହାରର ଜନସାଧାରଣ, ଇହାଦେ ଗୋଟେ ଗ୍ରାଣ୍ଡ ପ୍ରସେସନରେ ଆମେ ବାହାରିବୁ କନ୍ୟା ଖୋଜାରେ। ଆଉ ଏଥର କନ୍ୟା ମାତା ପିତା ଯିଏ ହେଇଛନ୍ତି ପୋଦାର କଲୋନୀ ଖେତରାଜପୁରର ସୁନୀଲ ଅଗରୱାଲ, କବିତା ଅଗରୱାଲ, ତାଙ୍କର ଘରେ ଆମେ ପହଞ୍ଚିବୁ। ଫାଷ୍ଟ କନ୍ୟା ଦେଖା ହେବା, କନ୍ୟା ପସନ୍ଦ ହେଲା ପରେ ନିର୍ବନ୍ଧ କାର୍ଯ୍ୟ ହେବା, ନିର୍ବନ୍ଧ କାର୍ଯ୍ୟ ସରିଲା ପରେ ଏ ବର୍ଷ ବାବାଙ୍କର କନ୍ୟା ତାଙ୍କର ମ୍ୟାରେଜ୍ ପାଇଁ ଫିକ୍ସ ହେଇଯିବେ। ଆସନ୍ତାକାଲି ଇନଭାଇଟେସନ୍ ଯାତ୍ରା ହେବା। ପରଦିନ ତେରୁ ଗ୍ରାଣ୍ଡ ପ୍ରସେସନ୍ ଥି ବାବା ବାହାରବେ ତାଙ୍କର ବିବାହ ପାଇଁ। ଆଚ୍ଛା, ଆଜି ମାଙ୍କୁ ଆମେ କହମା କି ଇଟା ଫିକ୍ସ ହେଲେ ବାବାଙ୍କର ଲାଗି ମାତା ପାର୍ବତୀ। ମାତା ପାର୍ବତୀଙ୍କୁ ଫିକ୍ସ କରବାର୍ ଲାଗି କାଣା ସବୁ ଆପଣ ରଖିଛନ୍, କେନ୍ତା କଥା ହେବେ, କେନ୍ତା ମାତା ପାର୍ବତୀଙ୍କର ବାପା ମାଙ୍କୁ, କନ୍ୟା ମାତା ପିତାଙ୍କୁ କହେବେ କି କାଣା କାଣା ସବୁ ଭୋଲା ବାବାଙ୍କର ପାଖେ ଗୁଣ ଅଛେ, ଯେନ୍ଥିର୍ ଲାଗି ତାଙ୍କର କନ୍ୟାକେ ସେ ମାନେ ବାହା କରାବେ? ଯେହେତୁ ବାବାଙ୍କର ବାପା ଯିବେ ଆଜି ବଜା, ଶଙ୍ଖ, ଘଣ୍ଟରେ ବିରାଟ ପଟୁଆରରେ ପ୍ରସେସନ ବାହାରିକରି, ଆଉ ଶିବଙ୍କର ବାପା ଆଉ ସପ୍ତଋଷି ଆଉ ପଣ୍ଡିତଙ୍କର ସାମ୍ନାରେ ବାବାଙ୍କ ମଶାଣିରେ ରହେସନ୍, ତାପରେ ସାପ ଧରିଥିସନ୍, ଡମ୍ବରୁ ଧରିକରି ତ୍ରିଶୂଳରେ ରହେସନ୍, ସେ ଗଞ୍ଜେଇ ଟାଣନ୍ତି, ଏସବୁ ଆଲୋଚନା ହେବା। ସପ୍ତଋଷି ଆଉ କନ୍ୟା ମାତା ପିତାଙ୍କର ସହିତ ଆଲୋଚନା ହେବା। ଆଲୋଚନା ହେଲା ଭିତରୁ ସେନ ବାହାରବା ଯେ ଶିବ ମହାପ୍ରଭୁଙ୍କୁ କନ୍ୟା ପାର୍ବତୀଙ୍କ ଘର ଆଡ଼ୁ ଆମେ ଶିବଙ୍କୁ ବର ରୂପରେ ପାଇଲୁ ବୋଲି ହେବା, ତାପରେ ଯେ ପୂଜା ଅର୍ଚ୍ଚନା ବଡ଼ ଭାରି ପ୍ରସେସନରେ ଆଏଜ୍ ଯିବେ, ସବୁ ପଡ଼ାମାନଙ୍କର ଲୋକମାନେ ଯିବେ ଆର୍ ସେମାନେ କେନ୍ତା ନିଜର ବରକେ, ମାନେ ଭୋଲେ ବାବାଙ୍କର ଲାଗି କନ୍ୟା ଖୁଜି ଯିବେ। ଭୋଲେ ବାବାଙ୍କର ସବୁ ଗୁଣଗାନ ହେବା, ସପ୍ତଋଷି ମଣ୍ଡଳୀ, ବରପିତା, ତର୍କ ବିତର୍କ ଭିତରେ ଇହାଦେ ସବୁ ପଡ଼ା ଲାଗି ଖୁଜା ହେବା କନ୍ୟା। ତ ଇ ନେଇକରି ମୋର୍ ସହଯୋଗୀ ସମ୍ବଲପୁରନୁ ଯୁଡ଼ି ହେଇଥିଲେ ଆର୍ ଆମକୁ ଜହ ସୂଚନା ଦେଉଥିଲେ। ତ ଧନ୍ୟବାଦ ଇତିଶ୍ରୀ, ଆପଣଙ୍କର ସବୁ ସୂଚନା ଲାଗି। ଶୀତଳଷଷ୍ଠୀ ଲାଗି ସୁବର୍ଣ୍ଣପୁରର ବିନକା ସହରେ ଭିଲ୍ ଉତ୍ସବ ମାହୋଲ। ସହରର ବାବା ବିଶ୍ୱେଶ୍ୱରଙ୍କର ପତରପେଣ୍ଡି ଉତ୍ସବ ଉତାରୁ ଗହଲ ଚହଲ ପୁରା ପରିବେଶ। ପହଲା ବାବାଙ୍କର ପୂଜାର୍ଚ୍ଚନା କରାହେଇଥିଲା। ପଛେ ସହରର ମୁରବୀମାନେ ନୂଆପଡ଼ା ରାଧାକୃଷ୍ଣ ମନ୍ଦିରନୁ ଗୁଟେ ଶୋଭାଯାତ୍ରାନେ କନ୍ୟା ଖୁଜି ବାହାରିଥିଲେ। ତାର ଉତାରୁ ପରମ୍ପରା ହିସାବେ କନ୍ୟା ଘରକେ ପୁଞ୍ଚି ରୀତିନୀତିନେ ହେଲା ପତରପେଣ୍ଡି। ଆଏଜ୍ ଦେବ ନିମନ୍ତ୍ରଣ କାର୍ଯ୍ୟକ୍ରମ ରହିଛେ। ଷଷ୍ଠୀର ପ୍ରଥମ ଦିନରେ ଆମେ ପତରପେଣ୍ଡି କାର୍ଯ୍ୟକ୍ରମ ଆରମ୍ଭ କଲୁ। ତାହା ବୈଦିକ ରୀତିନୀତିରେ ହେଲା। ବିଶ୍ୱେଶ୍ୱର ମନ୍ଦିରରେ ଆମେ ଏଇଟା କରାଯାଇଥିଲା। ଆଉ ପାର୍ବତୀ ମାଙ୍କୁ ଆଣିକରି ତାଙ୍କର ଅଳଙ୍କାର ଧାରଣ, ଆମର ସମ୍ବନ୍ଧୀ ବେଡ଼ ଯେନ୍ ହିସାବରେ ହେସି, ସେଇ ହିସାବରେ ବୈଦିକ ରୀତିରେ ଆମେ ସେଟା ସମାପ୍ତ କଲୁ। ଯେ ବାସ୍ତବିକ ଏଇଟା ଗୁଟେ ଯେହେତୁ ଐଶ୍ୱରିକ କାର୍ଯ୍ୟକ୍ରମ ଏବଂ ଆମକୁ ଦେବଦେବ ମହାଦେବଙ୍କର ସପତ୍ନୀକ ଆମକୁ ତାଙ୍କର ପିତାମାତା ହେବାର ସୌଭାଗ୍ୟ ମିଳିଛେ। ଆଉ ବହୁତ ଖୁସିର ଅନୁଭବ ହଉଛେ, ଯେନ୍ ଖୁସି କି ଅବର୍ଣ୍ଣନୀୟ। ଶୀତଳଷଷ୍ଠୀ ଯାତ୍ରା ଲାଗି ସୁବର୍ଣ୍ଣପୁର ପ୍ରଶାସନ ତରଫୁ ଜିଲ୍ଲା କୋଷାଗାରନୁ ସ୍ୱର୍ଣ୍ଣ ନାଗ ସାଙ୍ଗେ ରୂପାର ବିମାନ ବାହାର କରାହେଇଛେ। ଦେବୋତ୍ତର ବିଭାଗର ଅଧିକାରୀ ଆର୍ ସ୍ଥାନୀୟ ପୁଲିସର ଉପସ୍ଥିତିନେ ସେବାୟତମାନେ ଟ୍ରେଜେରୀନୁ ବାବା ସୁବର୍ଣ୍ଣ ମେରୁଙ୍କର ଯାତ୍ରା ଜିନିଷ ସବୁ ବାହାର କରିଛନ୍। ରାଜରାଜୁଡ଼ା ଅମଲନୁ ସୁବର୍ଣ୍ଣପୁରର ଶୀତଳଷଷ୍ଠୀ ଯାତ୍ରାନେ 108 ଭରି ଓଜନନେ ବନା ହେଇଥିବାର ସୁନା ନାଗ ଆର୍ ରୂପା ସଦୃଶନେ ବନା ହେଇଥିବାର ବଡ଼ ବିମାନନେ ଭୋଲା ବାବା ଆର୍ ମାତା ପାର୍ବତୀ ବିଜେ କରି ବିହାନେ ଯୋଗ ଦେସନ୍ ଆର୍ ପୁରା ନଗର ସେହି ବିମାନନେ ହିଁ ବୁଲିଥାସନ୍। ଆମେ ସୋନପୁରବାସୀ ହିସାବରେ ବହୁତ ଖୁସି ଅଛୁଁ ଯେ ଲକଡାଉନ ଯେତେବେଳେ ଉଠିଗଲା, ଏଇ ବର୍ଷ ଶୀତଳ ଷଷ୍ଠୀ ଧୁମଧାମରେ ପାଳନ କରବାର୍ ଲାଗି ସମସ୍ତ କମିଟି ସଭ୍ୟ, ସମସ୍ତ ସୋନପୁରବାସୀ ସମସ୍ତେ ଏକତ୍ରିତ ହେଇକରି ଆମେ ଏଇ ବର୍ଷ ଭଲ ଭାବେ ଜାକଜମକ କର୍ମା ବୋଲି ଶୀତଳ ଷଷ୍ଠୀ ସମସ୍ତେ ବାହାରିଛୁଁ। ବେଲାର ଖାନା ଖାଇକରି ଆଦର୍ଶ ସ୍କୁଲର 25 ଜଣ ଟୁକେଲଙ୍କର ଦିହି ଖରାପ। ବୌଦ୍ଧ ହରଭଙ୍ଗା ବ୍ଲକ ମଣିପୁର ଆଦର୍ଶ ସ୍କୁଲ ହଷ୍ଟେଲନେ ହେଇଛେ ଏନ୍ତା ଘଟଣା। ଆଏଜ୍ ସ୍କୁଲର 25 ଜଣ ଟୁକେଲ ବେଲାର ଖାନା ଖାଇଲା ଉତାରୁ ଝାଡ଼ା ବାନ୍ତି ହେଇଥିଲା। ସେମାନଙ୍କୁ ପହଲା ହଷ୍ଟେଲନେ ଟ୍ରିଟମେଣ୍ଟ କରାହେଇଥିଲା। ପଛେ 10 ଜଣଙ୍କର ଅବସ୍ଥା ସିରିୟସ୍ ହେବାନୁ ସେମାନଙ୍କୁ ପୁରୁଣା କଟକ ମେଡିକାଲନେ ଭର୍ତ୍ତି କରାହେଇଥିଲା। ହେଲେ ହଷ୍ଟେଲ କର୍ତ୍ତୃପକ୍ଷ ଆଜିର ଖାନାର ବିବରଣୀକେ ନେଇ କିଛି କହେବାର୍କେ ମନା କରିଦେଇଛନ୍। କାଏଲ୍ ବ୍ରଜରାଜନଗର ବାଇ ଇଲେକ୍ସନ ଲାଗି ଭୋଟ ଗଣତି ହେବା। ଝାରସୁଗୁଡ଼ା ଇଞ୍ଜିନିୟରିଂ ସ୍କୁଲନେ ହେବା କାଉଣ୍ଟିଂ। ଏଥିର୍ ଲାଗି ସବୁ ରକମର ବ୍ୟବସ୍ଥା କରାହେଇଛେ। ସକାଲର 8ନୁ ଭୋଟ ଗନା ମୂଲ ହେବା। ଏଥିର୍ ଲାଗି 14ଟା ଟେବୁଲ କରାହେଇଛେ। 20 ରାଉଣ୍ଡ ଗନା ହେବା। ଝନେ ଲେଖେଁ କାଉଣ୍ଟିଂ ସୁପରଭାଇଜର, ମାଇକ୍ରୋ ଅବଜର୍ଭର ଆର୍ କାଉଣ୍ଟିଂ ଆସିଷ୍ଟାଣ୍ଟ ରହି ଗଣତିର ତଦାରଖ କରବେ। ସିଆଡ଼େ ଭୋଟ ଗଣତି ଲାଗି ପୁଲିସ ତରଫୁ କଡ଼ା ସୁରକ୍ଷା ବ୍ୟବସ୍ଥା ଭିଲ୍ କରାହେଇଛେ। କାଏଲ୍ ବ୍ରଜରାଜନଗର ବାଇ ଇଲେକ୍ସନ ଲାଗି ଭୋଟ ଗଣତି ହେବା। ଝାରସୁଗୁଡ଼ା ଇଞ୍ଜିନିୟରିଂ ସ୍କୁଲନେ ହେବା କାଉଣ୍ଟିଂ। ଏଥିର୍ ଲାଗି ସବୁ ରକମର ବ୍ୟବସ୍ଥା କରାହେଇଛେ। ସକାଲର 8ନୁ ଭୋଟ ଗଣନା ହେବା ଆର୍ 14ଟା ଟେବୁଲ ଭିଲ୍ ଏଥିର୍ ଲାଗି କରାହେଇଛେ। 20 ରାଉଣ୍ଡ ଗଣନା ହେବା। ଝନେ ଲେଖେଁ କାଉଣ୍ଟିଂ ସୁପରଭାଇଜର, ମାଇକ୍ରୋ ଅବଜର୍ଭର ଆର୍ କାଉଣ୍ଟିଂ ଆସିଷ୍ଟାଣ୍ଟ ରହି ଗଣତିର ତଦାରଖ କରବେ। ସିଆଡ଼େ ଭୋଟ ଗଣତି ଲାଗି ପୁଲିସ ତରଫୁ କଡ଼ା ସୁରକ୍ଷା ବ୍ୟବସ୍ଥା କରାହେଇଛେ। ବଲାଙ୍ଗୀର ଜିଲ୍ଲାର ବଡ଼ ଡାକ୍ତରଖାନା ହେଉଛେ ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲ। ଇ ହସ୍ପିଟାଲ ଉପରେ ଆଖର ପାଖର ପାଞ୍ଚଟା ଜିଲ୍ଲାର ରୋଗୀ ନିର୍ଭର କରିଥାଏସନ୍। ହେଲେ ଇ ବଡ଼ ହସ୍ପିଟାଲନେ ରହିଛେ କେତନି ସମସ୍ୟା। ଡାକ୍ତର ଆର୍ ଟେକ୍ନିସିଆନ ଅଭାବନୁ ହସ୍ପିଟାଲର କିଛି ବିଭାଗ ବନ୍ଦ ହେବାର୍କେ ବସଲାନ। ଇନୁ ରୁଗୀ ଟ୍ରିଟମେଣ୍ଟକେ ଟାକିଛନ୍, ହେଲେ ବ୍ୟବସ୍ଥା ତାର ବାଟେ। ଧାଡ଼ିନେ ରହୁଛେ ପ୍ରେସକ୍ରିପସନ, ହେଲେ ଅଲ୍ଟ୍ରାସାଉଣ୍ଡ ଲାଗି ନାଇନ କେନ୍ସି ଅଧିକାରୀ। ଏନ୍ତା ନାହିଁ ନାହିଁ ନେ ଚାଲିଛେ ପୁରା ହସ୍ପିଟାଲ। ଧାଡ଼ି ଧାଡ଼ି କରି ଥୁଆ ହେଇଛେ ପ୍ରେସକ୍ରିପସନ ଆର୍ ରିସିପ୍ଟ। କେହି ଡାକ୍ତର ନାଇଁ ଥିବାନୁ ଅଲ୍ଟ୍ରାସାଉଣ୍ଡ ଲାଗି ଟାକିଛନ୍ କେତନେଇ ରୁଗୀ। ଇ ହେଉଛେ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲର ଅଲ୍ଟ୍ରାସାଉଣ୍ଡ ବିଭାଗର ଅବସ୍ଥା। ବିଭାଗନେ ଡାକ୍ତର ଆର୍ ଟେକ୍ନିସିଆନକୁ ମିଶେଇ କରି ଆଠ ଲୋକ୍, ହେଲେ ଝନେ ମାତ୍ର ଡାକ୍ତର। ଆର୍ କାମର ପ୍ରେସର ଜହ ହେବାନୁ ଡାକ୍ତର ଝନକ ଭିଆରଏସ୍ ନେଇ ଛୁଟିରେ ଥିବାର ଜଣା ପଡ଼ିଛେ। ଝନେ ପ୍ରାଇଭେଟ ଡାକ୍ତରଙ୍କୁ ଡକେଇ ଦୁଇପହର 3ନୁ 5 ତକ୍ ଅଲ୍ଟ୍ରାସାଉଣ୍ଡ କରାଯାଉଛେ। ଆର୍ ମାତ୍ର 2 ଘଣ୍ଟା ଭିତରେ କିଛି ରୁଗୀଙ୍କର ହିଁ ଅଲ୍ଟ୍ରାସାଉଣ୍ଡ ହେଇପାରୁଥିବାନୁ ବାକି ରୁଗୀଙ୍କର ବଢୁଛେ ଅସନ୍ତୋଷ। ଆମର୍ ଭୀମଭୋଇ ମେଡିକାଲ କଲେଜ ବଲେ ପାଞ୍ଚଟା ଡିଷ୍ଟ୍ରିକ୍ଟ ଉପରେ ନିର୍ଭର। ଏଠାନେ ଆଜ୍ଞା ଯେନ୍ ଅଲ୍ଟ୍ରାସାଉଣ୍ଡ ରିପୋର୍ଟ ନାଇଁ ମିଲବାର୍ କି ଅଲ୍ଟ୍ରାସାଉଣ୍ଡ ନାଇଁ ପାରବାର୍, ଗୁଟେ ବେମାରୀ ହେନ୍ତା ଏକା ମରିଯିବା। ଗୁଟେ ବେମାରୀକେ ଆଜ୍ଞା 17 ତାରିଖ ଯଦି ହେଇଛେ ବଲେ 24 ତାରିଖ ତକ୍ ବି ସେ ଅଲ୍ଟ୍ରାସାଉଣ୍ଡ ହେଇ ନାଇଁ ପାରବାର୍। 5-7 ଦିନ ନିହାତି ଲାଗିଯାଉଛେ। କାଲିର୍ ଆସିଥିନୁ ଆଜ୍ଞା, ପରଦିନେ ତାକର୍ ପେଟ୍ ଚିଆଁ ଲାଗି ଆଇଥିନୁ ବଲେ ଏକ ଟେଷ୍ଟ କର, ବ୍ଲଡ ଟେଷ୍ଟ କର ବଲେ, ଅଲ୍ଟ୍ରାସାଉଣ୍ଡ କର ବଲେ ଯେ ଇଟା ବନ୍ଦ ହେଇଯାଇଥିଲା ନ, ପଲାନୁ। କାଲିର୍ ଆସିଥିନୁ ରାତିର୍ 3 ବଜେରୁ। କାଲିର୍ 30ଟାରୁ ଜହ ନି କରନ୍ ବଲେ ଯେ ପଲାନୁ ଫେନି ଖାଏ। ଫେନ୍ କାଲି ମୋର୍ ଦାଦା ଗୁଟେ ଇନେ ଅଛନ୍ ଯେ ଇଟା ନମ୍ବର ଲଗେଇ ଦେଇଛନ୍। ଫେନ୍ ଆଜ୍ ରାତିର୍ 3 ବଜେରୁ ଆଇନୁ ନ। ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲ ଉପରେ ଆଖର ପାଖର ପାଞ୍ଚଟା ଜିଲ୍ଲା ଲୁକେ ଭରସା କରିଥାଏସନ୍। ଖାଲି ଅଲ୍ଟ୍ରାସାଉଣ୍ଡ ନାଇଁ ସେ, ହସ୍ପିଟାଲର ମୁଖ୍ୟ କିଡନୀ ଡାୟାଲିସିସ୍ ବିଭାଗନେ ଭିଲ୍ କେତନେ ସମସ୍ୟା। କିଛି ରୋଗୀଙ୍କରନୁ ଡାୟାଲିସିସ୍ ଲାଗି ଟଙ୍କା ନିଆଯାଉଥିବାର ଭିଲ୍ ଅଭିଯୋଗ ହେଇଛେ। ନଅଟା ଡାୟାଲିସିସ୍ ମେସିନ୍ନୁ କିଛି ମେସିନ୍ କେମିକାଲ ଅଭାବ ଲାଗି କାମ ଭିଲ୍ ନାଇଁ କରବାର୍। ୱାର୍ଡର ଏସି ଠିକ୍ ନେ କାମ କରୁନାଇଁ ଥିବାର ଭିଲ୍ ଅଭିଯୋଗ ହେଇଛେ। ତାର ସାଙ୍ଗେ ହସ୍ପିଟାଲନେ ଏତକ୍ ଏମଆରଆଇ ମେସିନ୍ଟେ ଭିଲ୍ ନାଇଁନ। ଭିନ୍ ଭିନ୍ ବିଭାଗନେ ଡାକ୍ତର ଆର୍ ଟେକ୍ନିସିଆନଙ୍କର ଅଭାବ ରହିଛେ। ହସ୍ପିଟାଲର କେତନେ ସମସ୍ୟା ନେଇ ବଲାଙ୍ଗୀର ସ୍ୱେଚ୍ଛାସେବୀ ସଂଗଠନ ସାଙ୍ଗେ ଭିନ୍ ଭିନ୍ ସଂଗଠନର କରମକର୍ତ୍ତା ଅଧୀକ୍ଷକଙ୍କୁ ଘେରିଥିଲେ। ସିଆଡ଼େ ସମସ୍ୟା ବାବଦେ ସମୀକ୍ଷା କରାଯିବା ବୋଲି ବଲାଙ୍ଗୀର ଏମପି କହିଛନ୍। ଆର ଆଡ଼େ ସମସ୍ୟା ବାବଦେ ରାଜ୍ୟ ସରକାରଙ୍କୁ ଜନେଇ ଦିଆଯାଇଥିବାର ଅଧୀକ୍ଷକ କହିଛନ୍। ବିଗତ ଦିନରେ ମେଡିକାଲ କଲେଜ ବଲାଙ୍ଗୀରରେ ଯେନ୍ ହେଇଛି, ପାଞ୍ଚଟା ଛଅଟା ଡିଷ୍ଟ୍ରିକ୍ଟର ଇନେ ଇଟାର ଉପରେ ନିର୍ଭର କରୁଛନ୍, ବହୁତ ଲୋକ ଆସୁଛନ୍। ଅଲ୍ଟ୍ରାସାଉଣ୍ଡ ହଉଛେ ମେନ୍ ଜିନିଷ୍, ଯେନ୍ଟା କି ଆଠଟା ଡିପାର୍ଟମେଣ୍ଟରେ ଆଠ ଲୋକ ରହିବାର କଥା, ମାତ୍ର ଗୁଟେ ଡକ୍ଟରରେ ଅଲ୍ଟ୍ରାସାଉଣ୍ଡ ଚାଲୁଛି, ଯେନ୍ଟା କି ଲୋକ ରୋଗୀ ସେଟା ବି ସେ ରହୁଛନ୍, ନେଇ ବି ରହିବାର। କେନ୍ଦ୍ର ସରକାରର ବି ଟଙ୍କା ଆସିଥିଲା, ଆପଣମାନେ ସେ ଫଣ୍ଡସରୁ ହାୟର ଟେକ୍ନିସିଆନ୍ସ, ଟିଟଲାଗଡ଼ରେ ସେମାନେ ପ୍ରାଇଭେଟ ଟେକ୍ନିସିଆନ ହାୟର କରିଛନ୍ ଭାଇଜାଗରୁ। ତ ଏଟଲିଷ୍ଟ ଯଦି ଆପଣଙ୍କୁ ଗଭର୍ଣ୍ଣମେଣ୍ଟ ଟେକ୍ନିସିଆନ ରାଜ୍ୟ ସରକାର ନାଇଁ ଦେଇ ପାରବା, ତ ଆପଣ ପ୍ରାଇଭେଟଲି ହାୟର କର। ଲୋକମାନଙ୍କର ହେଲ୍ଥ ତ ସଫର ନାଇଁ କରିପାରେ। ବଲାଙ୍ଗୀର ଆକ୍ସନ କମିଟି କାଲି ମେମ୍ବର୍ସ ମାନେ ଆସିଥିଲେ। ତାଙ୍କର ଦାବିପତ୍ର ଯେଉଁ ଅଲ୍ଟ୍ରାସାଉଣ୍ଡରେ ବର୍ତ୍ତମାନ ପ୍ରୋବ୍ଲେମ୍ ହେଇଛି, ଆମର ଡକ୍ଟର ଦିନେଶ ଅଗ୍ରୱାଲ, ଆସିଷ୍ଟାଣ୍ଟ ପ୍ରଫେସର, ସିଏ ବର୍ତ୍ତମାନ ଅନିର୍ଦ୍ଦିଷ୍ଟ କାଳ ପାଇଁ ଛୁଟିରେ ଯାଇଛନ୍ତି। ଟୋଟାଲ ଅଲ୍ଟ୍ରାସାଉଣ୍ଡ ଯେଉଁ ୟୁନିଟ୍ ବନ୍ଦ ହେଇଯାଇଛି, ତାକୁ ଦାବିପତ୍ର ମୋ ଆଗରେ ଉପସ୍ଥାପନ କଲେ। ବଡ଼ ଡାକ୍ତରଖାନାର ବଡ଼ ଗୁମର କଥା, ନାହିଁ ନାହିଁ ଥି ଚାଲିଛେ ମେଡିକାଲ କଲେଜ ହସ୍ପିଟାଲ। ଅଜବ ଡାକ୍ତରଖାନାର ଗଜବ କାହାଣୀ। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। କେନ୍ଦ୍ରନେ ମୋଦି ସରକାରଙ୍କର 8 ବରଷ ପୂର୍ତ୍ତି ଅବସରେ ବରଗଡ଼େ ଏମପି ସୁରେଶ ପୂଜାରୀଙ୍କର ପ୍ରେସମିଟ୍। କେନ୍ଦ୍ରର ମୋଦି ସରକାର ଦେଶର ବିକାଶ ଲାଗି କେନ୍ କେନ୍ କାମ କରିଛନ୍, ସେ ସୂଚନା ଦେଇଛନ୍ ଏମପି ସୁରେଶ ପୂଜାରୀ। ସେନ୍ତା ବଲାଙ୍ଗୀର ସର୍କିଟ ହାଉସନେ ହେଇଥିବାର ପ୍ରେସମିଟ୍ନେ ଏମପି ସଙ୍ଗୀତା କୁମାରୀ ସିଂଦେଓ ଭିଲ୍ ବିଜେପି ସରକାରର 8 ବଛରର ସଫଳତା ବାବଦେ କହିଛନ୍। ସିଆଡ଼େ ବୌଦ୍ଧନେ ଭିଲ୍ ବିଜେପି ତରଫୁ ମୋଦି ସରକାରଙ୍କର 8 ବଛରର ଶାସନ ଉପରେ ପ୍ରେସମିଟ୍ କରାହେଇଛେ। ଯେଉଁ ଅଭିଯାନ ଭିତରେ କରୋନା 1 ଏବଂ କରୋନା 2କୁ ସଫଳ ଭାବରେ ମୁକାବିଲା କରିବା ଏବଂ 200 କୋଟିରୁ ଅଧିକ ଭାରତୀୟଙ୍କୁ ଟୀକାକରଣ କରିବାର ଯେଉଁ ଅଭିଯାନ ଏବଂ ଦେଶର ବିକାଶ, ସେଥିରେ ବରଗଡ଼ ଏବଂ ଝାରସୁଗୁଡ଼ା ଜିଲ୍ଲାରେ ମଧ୍ୟ ତାର ବ୍ୟାପକ ପ୍ରତିଫଳନ ଆମେ ଦେଖିବାକୁ ପାଇଛୁ। में और उसी को हम लोग उसी डायरेक्शन में चल रहे कि सबसे ज्यादा लोगों को जिस योजना से वो हेल्प मिले, whether it is piped water supply, whether it is public toilets, residential toilets, free housing, ये सब हम आगे चला रहे हैं। ନେପାଳର ତାରା ଏୟାର ବିମାନ ଆକ୍ସିଡେଣ୍ଟନେ ମୃତକ ଚାର ଓଡ଼ିଆଙ୍କର ଶେଷକୃତ୍ୟ କାଠମାଣ୍ଡୁ ପଶୁପତିନାଥ ଧାମନେ ହେଇଛେ। ମୃତକର କୁଟୁମ୍ବ ଲୋକଙ୍କର ତରଫୁ ଭାଇ ରାଜେନ ତ୍ରିପାଠୀ ଆର୍ ପୁତ୍ରା ଅଂଶୁପ ତ୍ରିପାଠୀ କାଠମାଣ୍ଡୁ ପହଞ୍ଚି ମଲା ଦେହ ଗ୍ରହଣ କରିଥିଲେ। ମିଲିଥିବା ସୂଚନା ହିସାବେ ଅନ୍ତ୍ୟେଷ୍ଟି କ୍ରିୟା ଉତାରୁ ଭାଇ ଆର୍ ପୁତ୍ରା ଆହ୍ଲାବାଦ ପହଞ୍ଚି ହିନ୍ଦୁ ରୀତିନୀତି ହିସାବେ ବିଧି ସାରିଲା ଉତାରୁ ଭୁବନେଶ୍ୱରରେ ପହଞ୍ଚିବେ। ଗଲା 29 ତାରିଖନେ ନେପାଳନେ ହେଇଥିବାର ବିମାନ ଆକ୍ସିଡେଣ୍ଟରେ ମୃତ୍ୟୁ ହୋଇଥିଲା ଯାତ୍ରୀଙ୍କର ଭିତରେ ଓଡ଼ିଶାନୁ ଚାର୍ ଜଣ ଥିଲେ। ଓଡ଼ିଶାର ଇ ଯାତ୍ରୀମାନେ ହେଲେ ସୁବର୍ଣ୍ଣପୁର ଜିଲ୍ଲାର ଅଶୋକ ତ୍ରିପାଠୀ ଆର୍ ତାକର ପତ୍ନୀ ବୈଭବୀ, ପୁଅ ଧନୁଷ ଆର୍ ଝି ରୀତିକା। ଦେବଗଡ଼ ଜିଲ୍ଲାନେ ଧୁକାଧୁନ୍ଧିନେ କେତନି ଫସଲ ନୁକସାନ। ଭାଙ୍ଗିଗଲା ବଡ଼ ବଡ଼ ଗଛ୍, ଭାଙ୍ଗଲା ଘରଦ୍ୱାର। କାଲ୍ ବେଲାନେ ଜୋର ପବନ ସାଙ୍ଗେ ବର୍ଷା ହେଇଥିଲା। ଇଥିର୍ ଲାଗି ତିଲେବଣି ବ୍ଲକର ସୁଗଡ଼ା ଆର୍ ଛେପଲିପାଲି ପଞ୍ଚାୟତନେ କେତନି ଘର ଭାଙ୍ଗି ଯାଇଥିଲା। ଚାଲ ଛପର, ଆଜବେଷ୍ଟସ ଉଡ଼େଇ ନେଇଥିଲା। ଘରର ସବୁ ସାମାନ ବରବାଦ ହେଇ ଇଆଡ଼୍ ସିଆଡ଼୍ ପଡ଼ିଥିବାର ଦେଖବାର୍‌କେ ମିଲିଥିଲା। ଭିନ୍ ଭିନ୍ ଜାଗାନେ କେତନି ଗଛ୍ ଭାଙ୍ଗି ରାସ୍ତା ଉପରେ ପଡ଼ିଥିବାନୁ ଯା ଆସ୍‌ନେ ସମସ୍ୟା ହେଇଥିବାର ଭିଲ୍ ଅଭିଯୋଗ ହେଇଛେ। କିଛି ଜାଗାନେ ଇଲେକ୍ଟ୍ରିକ ଖୁଣ୍ଟି ଭିଲ୍ ଭାଙ୍ଗି ପଡ଼ିଥିଲା, ଯେନ୍ଥିର୍ ଲାଗି କେତନି ଜାଗାନେ ଲାଇନ୍ ଭିଲ୍ ନାଇନ ଇହାଦେ। ଆଜି ଯୋଉ ଧୁକା ପବନ, ଘଡ଼ଘଡ଼ି ଚଡ଼ଚଡ଼ି ହେଇକି ଯୋଉ ବର୍ଷା ହେଲା, ସେ ଧୁକାରେ ଆମର ଘର ଦ୍ୱାର ସବୁ ଭାଙ୍ଗିଗଲା, ଆଜବେଷ୍ଟ ସବୁ ଭାଙ୍ଗିଗଲା। ତାପରେ ଯେତେ ସାମାନ ପତ୍ର ଥିଲା ସବୁ ଭିଜିଗଲା, ଧାନ ଚାଉଳ। ଏବେ ଖାଇବୁ କ'ଣ, ରହିବୁ କୋଉଠି? ତାପରେ ରହିବା ପାଇଁ ରାତିରେ ଜାଗା ଟିକେ ବି ନାହିଁ। ଘର ପୁରା ଖୋଲା ହେଇଯାଇଛି, ସବୁ ଶେଣି ଆଜବେଷ୍ଟ ସବୁ ଭାଙ୍ଗିକି କୁଚୁରମାର ହେଇଗଲା। ସମୟ ହେଇଛେ, ଫିର୍ ଦିନକେ ନ ରଖମା। ଜୁହାର।